ଆଜ୍ଞା, ଟିକେ ଆଗରୁ ଛୁଆଙ୍କୁ ଧରିକି ଟ୍ୟୁସନରୁ ଆସଲି। ଗଲା ବେଲେ ବିଲକୁଲ ବର୍ଷା ହିଁ ନାଇଁ, ଆସଲା ବେଲେ ପୁରା ପାଣି ବର୍ଷା। ମନେ ମନେ ଭାବୁଥିଲି, ଇ ପ୍ରକୃତିର ଅଜବ ଖିଆଲ, ତାର୍ ସେ ଗୁଟେ ମୁହୂର୍ତ୍ତରେ ସବୁ କିଛିକେ ବଦଲେଇ ଦେଇ ପାରସି। ଏଇ ଅଳ୍ପ ଦିନ ତଲେ ଆମେ ଯାଇଥିଲୁ ଗୁଟେ ବାହାଘରକୁ, ସେନ ଏତେ ଜୋର ବର୍ଷା, ଘଡ଼ଘଡ଼ି, ପବନଟା ହେଲା, ପୁରା ଟେଣ୍ଟ ଫେଣ୍ଟ ସବୁକେ ଉଲଟେଇ ପୁଲଟେଇକିରି ପୁରା ଥୁଇଦେଲା। ତ ସେମାନଙ୍କର ଗୁଟେ ଚିନ୍ତା ହେଇଗଲା, ଲୋକଙ୍କୁ ଖାଇବାକେ ଦେମୁ କେନ୍ତା କରି, ବରାତିକେ ସମ୍ଭାଲିମୁ କେନ୍ତା କରି, ବିହାଟା କର୍ମୁ କେନ୍ତା କରି। ସମସ୍ତଙ୍କର ମନରେ ପୁରା ଦୁଃଖ, ସମସ୍ତଙ୍କର ମନରେ ଚିନ୍ତା। ଏଇ ଗତକାଲି କଂସାବାହାଲ ରାସ୍ତାରେ ଗୁଟେ ଲିମ୍ ଗଛଟେ, ପୁରୁଣା ଲିମ୍ ଗଛଟେ ପଡ଼ିକିରି ଗୁଟେ ଅଟୋକେ ପୁରା ଚାପିଦେଲା, ଦୁଇ ଜଣଙ୍କର ମୃତ୍ୟୁ ହେଇଗଲା। ଆଜ୍ଞା, ଯେନ୍ତା କହେସନ୍ କି ତାଲ୍ ଗଛ ତଲକେ ଯିବାର ବେଲ୍ ତାଲ୍ ପଡ଼ବାର ବେଲ୍, ସେହି ଟାଇପ୍ର ସେ ଘଟଣାଟା ହେଇଗଲା। ଅଜବ ଏଇ ପ୍ରକୃତିର ତାଣ୍ଡବଟା। ହଁ, ତ ଇ ଆଜିକାର ଡେଟ୍ର ମଣିଷର ବି ସେହି ପ୍ରକାର ଆଜ୍ଞା। ଗୁଟେ କଥା କହିଥିବେ, ହଠାତ୍ ବଦଲି ଯିବା ତାଙ୍କର କଥାଟା। ତୁମେ କହିଥିଲ ଏଇ କଥାଟା? ନାଇଁ, ନାଇଁ, ମୁଇଁ ନାଇଁ କହି। ସେମାନେ ପୁରା ଉଲ୍ଟି ଯାଏସନ୍। ମୁଇଁ ଦେଖ୍ସି, ବୁଜୁର୍ଗ ଲୋକମାନକେ ପଚରାସି ବେଲେ ବେଲେ, ଆପଣଙ୍କର ସେତେ ଟାଇମ୍ର କିଛି କଥା କହୁନ୍, ଯେନ୍ଥିରେ କି ସତ୍ୟତାଟା ଅଛି, ଯେନ୍ଟା କେଭେ ଜଣେ ଜୁବାନ ଦେଇଦେଲା ମାନେ ସେଥିରୁ ଆଉ ସେ କେବେ ନାଇଁ ବଦଲେ, ସେଥିରେ କିଛିଟା ସତ୍ୟତା ଅଛି। ହଁ ଆଜ୍ଞା, ସେଇ ଟାଇମ୍ରେ ସେନ୍ତା ହଉଥିଲା, କିନ୍ତୁ ଆଜିକା ଡେଟ୍ରେ ଆଉ ସେନ୍ତା ନାଇଁ। ତ ଏଇ ବର୍ଷା ପାଣି ଭିଜାରେ ଯେନ୍ ମୁଇଁ ଆସୁଥିଲି, ବାଟେ ଭାବି ଭାବି ଏଇ କଥାଟା ଆସୁଥିଲି, ସେଥିଲାଗି ଭିଡ଼ିଓଟା ବନାଲି। ଯେନ୍ଥିରେ ସତ୍ୟତାଟା ଅଛି, ତାର୍ ସାଙ୍ଗେ ସାଙ୍ଗ ହେଇକିରି ଆଗ୍କେ ଆମେ ବଢ଼ମା ଆଜ୍ଞା। ମୋର୍ କହବାର୍ ମାନେ, ନା କି ଏନ୍ତା 5 ମିନିଟ୍ର ଲାଗି ବଦଲି ଯିମା, ଫିର୍ 5 ମିନିଟ୍ ପରେ ଫିର୍ ଆମର୍ କଥାରେ ଚେଞ୍ଜ ଚାଞ୍ଜ କରିକିରି ଫିର୍ ଜଣକର୍ ସାଙ୍ଗେ ମିଶିକିରି ଆଉ ଜଣକେ ଗାଲି ଲଗେଇଦେମା, ଏନ୍ତା ବିଲକୁଲ ବି ନାଇଁ। ଯେନ୍ଟା ସତ୍ୟ, ତାର୍ ସାଙ୍ଗେ ହିଁ ସାଙ୍ଗ ହେମା, ଯେନ୍ଟା କହିଛୁଁ, ସେଇ କଥାଟାକେ ରଖମା। ଜୟ ଜଗନ୍ନାଥ।